ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ବଢ଼ିଆ ଥିବେ, ମୁଇଁ ବି ବଢ଼ିଆ ଅଛେ। ଜୟ ଜଗନ୍ନାଥ, ଜୟ ମାଣିକେଶ୍ୱରୀ। ମଦନ ମୁଁ ଅଛେ ଦେଖ ଇଆଡ଼କେ। ଆଜି ହେଲା ଆମର ଆଡ଼କେ ବର୍ଷା ହଉଛେ। ଆଜି ରାତିରୁ ବର୍ଷା ହଉଛେ ବଲନ। ଆଜିରୁ ମାନେ କାଲିରୁ ଏକା ବର୍ଷା ହଉଛେ, ବର୍ଷା ତ ନାଇଁ କମବାଟା। ଆଉ ମୁଇଁ ଦେଖେଇ ଦଉଛେ ଆମ ଗାଁର ଜଙ୍ଗଲ। ଦେଖ, ଇଟା ହେଲା ଆମ ଗାଁର ଜଙ୍ଗଲରେ ଦେଖ କୁହୁଡ଼ି କେନ୍ତା ଚାପୁଛେ। ଆମ ଗାଁ କୁହୁଡ଼ି ଜଙ୍ଗଲେ ବଲନ କୁହୁଡ଼ି ଚାପଲେ ବର୍ଷା ହେସି, ବେଶୀ ବର୍ଷା ହେସି ବୋଲି ଲୋକ୍ କହେସନ୍। ହେଥିର୍ଲାଗି ଦେଖ କୁହୁଡ଼ି କେନ୍ତା ଚାପିଛେ ଦେଖ, ଆଉ ବାହାରୁଛେ କୁହୁଡ଼ି। ଏ କୁହୁଡ଼ି କାଁ ଦେଲେ ବର୍ଷା ହେସି, ଆମ ଗାଁ ଜଙ୍ଗଲେ କୁହୁଡ଼ି ଚାପଲେ ବର୍ଷାଟା ବେଶୀ ହେସି ବୋଲି କହେସନ୍। ହେଥିର୍ଲାଗି ବର୍ଷା ବି କଣ୍ଟିନ୍ୟୁ ଚାଲିଛେ କାଲିରୁ। ଇଟା ହେଲା ନସରୀ ଦେଖ, ନସରୀରେ ଇଟା ହେଲା ନୂଆବନ୍ଧ। ନୂଆବନ୍ଧ ଆମେ ବୁଲି ଆସିଛୁଁ, ମୋର୍ ମାମୁଁ ଆର୍ ମୁଇଁ। ଆଉ ମାମୁଁ ଏଇଟା ଦେଖ ଯଉଛନ୍ ନା, ଆଉ ମୁଇଁ ପଛଆଡ଼କେ ଅଛେଁ। ଆଉ ମୁଇଁ ଇଟା ଦେଖ ବର୍ଷା ବି ହଉଛେ, ହେଥିର୍ଲାଗି ମୁଇଁ ଛତା ଗୁଟେ ବି ଧରିଛେଁ। ଆଉ ଛତା ଦେଖ, ହ୍ୟାଣ୍ଡେଲ୍ ଦେଖ, ସ୍ପେସ୍ ପୁରା ନୂଆ ହ୍ୟାଣ୍ଡେଲ୍ ଲଗା ହେଇଛେ, କାଏଁ ନୂଆଟା ବି ଆନା ଥିଲା, ହ୍ୟାଣ୍ଡେଲ୍ ଭାଙ୍ଗିଗଲା, ହେଥିର୍ଲାଗି ମୁଇଁ ଗଛଟା ଟିକେ ଲଗେଇଛେଁ। ଏଇଟା ମୁଇଁ ଯଉଛେଁ ନା ଘରକେ। ହଁ, ଆଉ ବର୍ଷା ଦିନ ତ କେନ୍ତା ବୁରୁ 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 କରୁଛେ ତ, ପାଏନ୍ ତ ନାଇଁ କମବା, ଚାଲିଛେ। ଏଟା ଆମର ଏଇଟା ହେଲା ନୂଆବନ୍ଧ। ନୂଆବନ୍ଧରେ ଦେଖ କେତେ ପାଣି ବି ଫୁଲ୍ ହେଇଗଲାନ, ବେଶୀ ଫୁଲ୍ ହେଇଛେ। ତମର ଆଡ଼କେ ବର୍ଷା ହଉଛେ କେନ୍ତା ଯେ? ଆମର ଆଡ଼କେ ତ ଧୁମ୍ ବର୍ଷା ହଉଛେ। ଆଉ ଏଇସନ ଟାଇମ୍ ହେଇଛେ 8:30। 8:30 ହେଇଛେ ବି ଆଉ ବର୍ଷାଟା ଚାଲିଛେ। ଦେଖ, ସକାଲର ଭିଉ ଦେଖ, ଦେଖବାର୍ ଲାଗି ଗୋଟେ ବି ହେଲେ ବି ଗୋଟେ ସୁନ୍ଦର ଦିଶି, ଆଉ ଦେଖବାର୍ ଲାଗି ଭଲ୍। ଦେଖ, ଇଟା ହେଲା ଶାଗୁନ ଗଛ୍ ନର୍ସରୀ, ମାନେ ଇଟା କେନ୍ତା ବଡ଼ି ଦିଶୁଛେ ଦେଖ। ଇଟା ମୁଇଁ ଯଉଛେଁ ବଲନ ଘରକେ, ନେଇ ଆସିଥିନୁ, ଯଉଛୁଁ। ଏ ନୂଆ ବନ୍ଧରେ ହେଲା ଆମେ ମାଛ୍ ଛାଣିଛୁଁ। ମାଛ୍ ତ ନେଇ ଦିଶବା ତା ବଲନ, କେନ୍ତା ମାଛ୍ ଅଛେ କି ନେଇ ଯେ କି ଜଣାର୍ ବି ନେଇ ପଡ଼ବା ତା। ହେଲେ ମୁଇଁ ଯଉଛେଁ ହେ ମୋର୍ ମାମୁଁ ମାନଙ୍କର ପାଖକେ। କୁହୁଡ଼ି ଆଜିର ଦେଖ, ଯେନ୍ ଆଡ଼କେ ବି ଦେଖ, ପୁରା ଧୁବିଲ୍ ଦିଶୁଛେ। ଇଟା ହେଲା ଖଜୁର ଗଛ ଗୁଟେ ଅଛେ ବନ୍ଧିରେ। ଏନ ଫଲସି, ଫଲଲେ ବି ବହୁତ ମିଠା ଲାଗ୍ସି ଏନ ଖଜୁର ଗଛ। ଆଚ୍ଛା। ହଁ, ଦେଖ, ଏଠି ଛେଲ୍ ପୁଟ ଅଛି, ଦେଖ। କେନ୍ତା ଦିଶୁଛେ। ଇଟା ହେଲା ବୁଡି ଗଛ ଗୁଟେ। ଇଟା ହେଲା ମାମୁଁ ପାଏନ୍ ଭିଜି ଭିଜି ମଜା ମନଉଛନ୍। ପୁରା ପାଏନ୍ ତରାରେ ଆସ୍ଲେ ନା ଦେଖ। ପୁରା ଭିଜି ଗଲେ ନା ବି ପୁରା ମଜା ନଉଛନ୍। କାଁ କରବ? ଏବେ ଆମେ ପହଞ୍ଚି ଯାଏସୁଁ ଆମର୍ ପଡ଼ା। ଆମର୍ ପଡ଼ା ପାଖ୍କେ ବି ପହଞ୍ଚ ଯେନ୍ତା ଯେ ବର୍ଷାଟା ବି ଚାଲୁଟା ହେଉଥିସି, ନେଇ କମେ। ଆର୍ ଆମର୍ ପଡ଼ାକେ ଆସ୍ବାର୍ ଲାଗି ରାସ୍ତା ଦେଖ, ଢିଲ୍ କୁଡ଼ା। ଇଟା ହେଲା ଦୁଇ ଛକ୍ ପାଖ୍କେ ପହଞ୍ଚି ଗନୁ। ଇଟା ହେଲା ଆମର୍ ପଡ଼ା ପାଖ୍କେ ଯାଏସି, ଆମର୍ ହଲଗୁଆଲ୍ ଯିବା ରାସ୍ତା ଇଟା। ଇ ରାସ୍ତା ଆଡ଼କେ ଆମେ ହଲ୍ ବାନ୍ଧସୁଁ, ଇଆଡ଼କେ ହେଲା ଆମେ ଘର୍ ଯାଏସୁଁ, ଆମ ଘର୍। ଇଟା ହେଲା ମାମାର ଘର୍, ଇଟା ବାଇକ୍ ଅଛେ, ଯେଟା ମାମୁଁ ଘରଟା, ମୋର୍ ମାମୁଁ ଆର୍ ମୁଇଁ ଇଟା ଯାଇଥିନୁ। ଇଟା ଆମେ ପହଞ୍ଚି ଯାଏସୁଁ ଇଟା। ଇଟା ହେଲା ମୋର୍ ମାମୁଁ ଆର୍ ମୁଇଁ। ଇଟା ଘରକେ ପହଞ୍ଚି, ମାମୁଁ ତ ପାଏନ୍ ଭିଜି ଭିଜି ଆସୁଛନ୍, ମୁଇଁ ତ ଛତା ଉଡ଼ିଛେ। ଦେଖ, ଇଟା ହେଲା କଂକ୍ରିଟ ରାସ୍ତା ଅଛେ, ଏ ପାଏନ୍ ପଡୁଛେ, ଦେଇକରି ସ୍ଲିପ୍ ବି ହେସି ଇ ଜାଗାରେ। ହେଥିର୍ ଲାଗି ପାଏନ୍ ଭୁରେ ଭୁରେ ବି ହେଉଛେ ବରଂ ନାଇଁ। ଆଜି ତ ବର୍ଷା ସକାଳୁ ଆରମ୍ଭ ହେଇଛେ, ନାଇଁ ଛାଡ଼ବା। ବର୍ତ୍ତମାନ ମୁଇଁ ପହଞ୍ଚି ଯାଏସିଁ ଘରକେ। ଆଉ ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ, ନାଇଁ ଭୁଲବ। ଆପଣଙ୍କ ପାଖେ ପହଞ୍ଚି ଯିବା ଭିଡ଼ିଓ ମାନେ, ଆପଣମାନେ ଦେଖବେ, ନାଇଁ ଭୁଲବେ।